ସମସ୍ତଙ୍କେ ସ୍ୱାଗତ କରୁଛେଁ ଆମର୍ ଇ ଭିଡିଓରେ। ଆଉ ଆଜିର୍ ଇ ଭିଡିଓଟା ହଉଛେ ଯେନ୍ 20 ନମ୍ବର ଆମର୍ PM କିଷାନ କିସ୍ତି ଉପରେ। ଓକେ, ସୋ କାଣା ହଉଛେ, ଆଜିକାଲି ଦେଖୁନ୍, ବହୁତ ଲୋକର୍ ନାଁ ତ ବେନିଫିସିଆରୀ ଲିଷ୍ଟରେ ଆସୁଛେ, ବାକି ସେମାନକେ ପଇସା ନି ମିଲବାର୍। ଓକେ, ତ ତାର୍ ମେନଲି ଦେଖମୁ ବେଲେ ତାର୍ କେତେଟା କାରଣ ରହସି, ଯାହାର୍ ଦ୍ୱାରା ଲୋକମାନେ କଟି ଯାଉଛନ୍। ଓକେ, ଆଉ ଯଦି ଆପଣମାନେ 20 ନମ୍ବର କିସ୍ତି ପାଇବାର୍ ଲାଗି ଚାହୁଁଛନ୍, ତାହେଲେ ଭିଡିଓକେ ଏଣ୍ଡ ପତେ ଜରୁର ଦେଖୁନ୍। ଚ୍ୟାନେଲରେ ନୂଆ ଥିଲେ ଆଜ୍ଞା ସବସ୍କ୍ରାଇବ୍ କରବାକେ ଟିକେ ନାଇଁ ଭୁଲବେ। ତ ଦେଖୁନ୍, ତ କଟବାର୍ କାରଣ ବହୁତ କିଛି ହେଇପାରେ। ଆଜିକାଲି ଲୋକ୍ କାଣା କରୁଛନ୍, ପଇସା ପାଇବାର୍ ଆଶାରେ ଆଜ୍ଞା ନିଜର୍ କକା, ବବା, ଦାଦି, ବାପାର୍ ଯେନ୍ ଜମି ପଟା ଥିସି, ତାର୍ଟାକେ ଅପଲୋଡ୍ କରି ଦଉଛନ୍, ଯାହାର୍ ଦ୍ୱାରା ସେମାନେ କଟି ଯାଉଛନ୍। ଓକେ, ତାର୍ ବାହାରେ ଦେଖମା ବେଲେ ଆଉ ବି ରିଜନ୍ ଅଛେ, ଯେନ୍ତା କି ଯଦି ଆଧାର ସିଡିଂ ନାଇଁ କରବେ, ଓକେ, ଲ୍ୟାଣ୍ଡ ସିଡିଂ ନାଇଁ କରବେ, କିମ୍ବା KYC update ନାଇଁ କରବେ, ତାହେଲେ ଆପଣମାନକେ କିସ୍ତିଟା ନାଇଁ ମିଲିପାରେ। ସୋ ଇଟା ଆପଣମାନେ ଧୀରେ ଧୀରେ କରୁଥିବାର୍ କଥା। ଯଦି ନାଇଁ କରବେ ବେଲେ ପଇସା ପାଇବାରୁ ବଞ୍ଚିତ୍ ହେଇଯିବେ ଆଜ୍ଞା। ଆଉ ଯଦି ସାମ୍ନା ବାଲା ପଉଛେ ଆଉ ଆପଣ ନାଇଁ ପାଇବାର୍ ବେଲେ ତ ଦେଖିପାରୁଥିବେ, ସେଟା ଗୁଟେ ଭଲ୍ ନାଇଁ ଲାଗେ, ହେଲା। ତ ଆମକେ ପ୍ରପର୍ ରଖବାର୍ ଅଛେ, ଆମକେ ଆଧାର ସିଡିଂ ରଖବାର୍ ଅଛେ, ଲ୍ୟାଣ୍ଡ ସିଡିଂ, ତାପରେ KYC କେ ଅପଡେଟ୍ କରବାର୍ ଅଛେ। ଆଉ ଆଜ୍ଞା କାଣା କରୁଛନ୍ ଆଜି, ଯେନ୍ତା ମୁଇଁ ଆପଣମାନକେ କହନି, ପଇସା ପାଇବାର୍ ଆଶାରେ ଲୋକମାନେ ଜମି ପଟା ପାର୍ଚା ଯାହା ବି ରହସି, ଅଲଗା ଲୋକର୍ଟାକେ ନିଜର୍ଥି ଅପଲୋଡ୍ କରିଦେସନ୍, ଯାହାଦ୍ୱାରା କଟି ଯାଏସନ୍। ଆଜ୍ଞା, ଯେନ୍ ଆମର୍ PM କିଷାନ ଯୋଜନା ଅଛେ, ଇଟା ଖାଲି କୃଷି ଭାଇମାନକର୍ ଲାଗି, ହେଲା। କୃଷି ଭାଇମାନକର୍ ଲାଗି, କୃଷି ଭାଇମାନେ ପାଇବେ ବୋଲିକିନା ଆମର୍ ସରକାର ଯେନ୍ଟା ବାହାର କରିଛନ୍। ଆଉ କୃଷି ଭାଇମାନେ ଏଖା ତାକର୍ ନାଁ ମାନେ ଲିଷ୍ଟରେ ଆଏସି, ଯେନ୍ମାନେ ପାଇବାର୍ ଯୋଗ୍ୟ ଆଜ୍ଞା। ସରକାର ବି ଭକୁଆ ନାଇସେ କି ଯାହାର 10 ମହଲା, 12 ମହଲା ଘର୍ ଗାଡ଼ି କିନା ଚାର୍ ଚକିଆ ରଖିଛନ୍, ତାକେ ଦେଇଦେବା, ହେନ୍ତା ନାଇସେ ଆଜ୍ଞା। ତ ପ୍ରପର୍ ଯେନ୍ ଗୁଟେ ଚାଷୀ ଏ, ଓକେ, ତ ଯାହାର ପଇସା ଭ୍ୟାଲୁ, ମାନେ ପଇସା ଭ୍ୟାଲୁ ରହସି, ଯେନ୍ ନିଜର୍ ଚାଷ୍ରେ ଲଗାସି, ଓକେ, ସେମାନକର୍ ଲାଗି ଆମର୍ PM କିଷାନ ଆଡ଼ୁ ପଇସା ପଡ଼୍ସି ଆଜ୍ଞା। ଆର୍ ଆପଣମାନେ ତ ଜାନିଥିବେ, ଯେନ୍ ଆମର୍ ପଇସାଟା ପଡୁଛେ ଆଜ୍ଞା, ସେଟା ଆମର୍ କେତେଟା କିସ୍ତି ହିସାବେ ଆଏସି? ଆମକେ ମିଲୁଛେ ତିନିଟା କିସ୍ତି ହିସାବେ 2000-2000 ଟଙ୍କା ବରଷ୍କେ। ଓକେ, 6000 ଟଙ୍କା ଆମକେ ମିଲୁଛେ, ଯେନ୍ଟା କି 4 ମାସେ ଥରେ ମିଲୁଛେ 2000, 4 ମାସେ, ହେନ୍ତା କିନା 6000 ଟଙ୍କା ଆମକେ ବରଷ୍କେ ମିଲୁଛେ, ପର୍ କିଷାନକେ ମିଲୁଛେ। ଆଉ ଇହାଦେ 20 ନମ୍ବର କିସ୍ତି କଥା କହମା, ତାହେଲେ ବହୁତ ସାରା ଲୋକ ମାନେ ଭାବୁଛନ୍ କି କଟିଯିବା ନା, ତ ନାଇଁ କଟେ ଆଜ୍ଞା। ମୁଇଁ କହିଦଉଛେ ଆପଣମାନକେ କି ଇହାଦେ ଗୁଟେ ନୂଆ ଅପଡେଟ୍ ଆନିଛନ୍ ସରକାର, ଯେନ୍ଟା କି ଆପଣମାନେ ଆପଣମାନକର୍ KYC କେ ପୁରା ଭଲସେ ଇଟା କରବେ। ଯଦି ଆପଣମାନେ ଆପଣମାନକର୍ ଜମି ପଟା ଯାହାର ନାଁ ଥିବା, ସେ ଏକା ଏଥିର୍ ଫାଇଦା ଉଠେଇ ପାରବା। ବାକି ଇହାଦର କଥା କହମା, 20 ନମ୍ବର କିସ୍ତି କଥା ଯଦର ବି ଆମେ କହମୁ ବେଲେ, ଯେନ୍ ମାନେ ଆଗରୁ ପେଇଛନ୍, ମାନେ ସେମାନେ ଏକା ପେବେ, ହେନ୍ତା ନାଇସେ କି କଟିଯିବେ। ଓକେ, ସେମାନେ ପେବେ। ବାକି ଆଗକେ ଯେତେ ବି ନମ୍ବର, 21 ନମ୍ବର, 22 ନମ୍ବର, 23 ନମ୍ବର, 24 ନମ୍ବର, 25 ନମ୍ବର, ଯେତେ ବି କିସ୍ତି ଆଏବା, ସେଥିର୍ ଲାଗି ପ୍ରପର୍ ଆପଣମାନକେ KYC ଟା ଆପଣମାନକେ ପ୍ରପର୍ କରବାର୍ ଅଛେ। ଓକେ, ସେ ଜିନିଷଟା ଆମକେ ଦେଖବାର୍ ଲାଗି ମିଲିଛେ, ଶୁନବାର୍ ଲାଗି ମିଲିଛେ, ମାନେ ନ୍ୟୁଜ୍ ମାନକର୍ରୁ। ଓକେ, ତ ଭିଡିଓରେ ଜଷ୍ଟ ବତାବାର ଥିଲା କି ଆପଣମାନେ ଯଦି ପଉଛନ୍, କିସ୍ତି ଆଗରୁ ପେଇଛନ୍, ତାହେଲେ 20 ନମ୍ବର କିସ୍ତି ବି ଆପଣମାନକେ 2000 ଟଙ୍କାଟେ ପକ୍କା ମିଲବା। ଓକେ, ସୋ ଏନ୍ତା କିଷାନ ଅପଡେଟ୍ ଆଉ ଆପଣମାନକେ CSC update ଜାନବାର୍ ଲାଗି ଅଛେ, ତାହେଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ରଖିଥନ୍। ଆମେ ଏନ୍ତା ଭିଡିଓ ଏକା ଆପଣମାନକେ ପ୍ରୋଭାଇଡ୍ କରମୁ ଆଜ୍ଞା।